ତ ଇଟା ଗ୍ୟାସ୍ ସରିଗଲା। ଗ୍ୟାସ୍ ସରିଗଲା ବେଲେ ମତେ ଇଟା ବିସ୍କୁଟ୍ ଖାଇବାର୍ ଲାଗୁଛେ। ଚାହା ବନେଇଥିନି ଆଉ ଗ୍ୟାସ୍ ଖତମ୍ ହେଇଗଲା। ଆଉ ସେବେଇ ବସେଇଥିନି ଆଉ ଫୁଟି ବି ନାଇଁ ପାରଲା ସେବେଇ, ଆଉ କିନି ଗ୍ୟାସ୍ ଖତମ୍ ହେଇଗଲା। ଆଉ ଆଜ୍ ଶୁକ୍ରବାର୍, ଆମେ ଶୁକ୍ରବାର୍ ଦିନେ ବାହାରର୍ ବି ଜିନିଷ୍ କିଛି ନାଇଁ ଖାଉଁ ବେଲେ କିନି ମତେ ଇଟା ପୁରା ଥଣ୍ଡା ହେଇଯାଇଥିଲା ଚାହା, ପୁରା ଥଣ୍ଡା ହେଇଯାଇଥିଲା ଚାହା। କେତେ ମୁସ୍କିଲ୍ ଥି ଖେଇଛେଁ। ତ ଚାହାଥି ବିସ୍କୁଟ୍ ଖେଇନେଲି, ବିସ୍କୁଟ୍ ଗୁଟେ ଥିଲା ଯେ। ଆଉ ଇଟା ଗ୍ୟାସ୍ ଆନିକରି ଆଇଲେ, ଗ୍ୟାସ୍ ନାଇଁ ମିଲବାର୍, ବହୁତ୍ ଗୁଲୁଗୁଲା ହେବାର୍ ଲାଗୁଛେ। ଆଜ୍ ତ ପୁରା ଭୁକେ ମରବାର୍ ଲାଗିଛେ ଦିତା ବେଲେ କିନି କାହାରନୁ ଗୁଟେ ଇଟା ମାଗି ଆନଲେ। ତ ଆମର୍ଟା OTP book କରିଛୁଁ, ବୁକ୍ କରବାର୍ ଲାଗୁଛେ, OTP ଆଇଛେ ତ କିନି ଇଟା ବୁକ୍ କରି ନେଇଛୁଁ ବେଲେ ଆମର୍ଟା ଭରାଲେ ତାହା ଦେଇନେମୁ। ତ ଭୁକେ ମରବାର୍ ଲାଗିଛେ ଦିତା ଆଜ୍, ଆମେ ଶୁକ୍ରବାର୍ ଦିନେ ବାହାରର୍ଟା ନାଇଁ ଖାଉଁ ହେଥିର୍ ଲାଗି। ତ ଆଉ ଦୁସ୍ରା ଦିନ୍ ହେଇଥିତା ବେଲେ ଘିନି ବି ଆନିଥିତ ବେଲେ ଲାଇନ୍ ଲଗାବାର୍ ଲାଗୁଛେ। ତ ହେଥିର୍ ଲାଗି ଇଟା କାହାରନୁ ଗୁଟେ ମାଗି ଆନଲେ। ମାଗି ଆନଲେ ତ ଇଟା ମୁଇଁ ଫେର୍ ଖାନା ପିନା ବନଉଛେଁ। ତ ଚଉଲ୍ ଲଗେଇନେଲି ଇଆଡ଼େ, ଆଉ ଇଆଡ଼େ ପର୍ବଲ୍ ଆଉ ଆଲୁକେ କାଟି ନଉଛେଁ। ପୁଟଲ୍ ଆଲୁ ରାନ୍ଧ୍ମି। ତ ପୁଟଲ୍ ଆଲୁ ଚଉଲ୍ ଲଗେଇଛେଁ ସିଆଡ଼େ। ତ ଇଟା ତୁନ୍ ଶାଗ୍ ବି କାଟି ନେଲିନ ଆଉ କପଡ଼ା ଲତା ଇଟା ଉଲିକରି ଆନିଛେଁ, ଶୁଖିଗଲାନ। ଆଜକାଲ୍ ତ ଖରା ବହୁତ୍ କରସି, ଜଲ୍ଦି କପଡ଼ା ଲତା ଶୁଖି ଯାଏସି ବେଲେ ଶୁଖିଗଲାନ ବେଲେ ଇଟା ଉଲିକରି ଆନିଛେଁ। ଆଉ ଗଦେଇ ନେବ କିନି ପଛେ ବେଲେ ଆଉ ହଦ୍ରାହା ଲାଗ୍ସି ବେଲେ ଆନିକରି ସିଧା ଚଉତି ନେଲେ କିନି ବଢ଼ିଆ ଲାଗ୍ସି, ଆଉ ଲେହେ ତ ହଦ୍ରାହା ଲାଗ୍ସି। ଆଉ ଚଉତିବାଲେ ମତେ ତ କପଡ଼ା ଲତା ଚଉତିବାଲେ ବହୁତ୍ ହଦ୍ରାହା ଲାଗ୍ସି। ତ ଇଟା ମୁଗ୍ ଦାଏଲ୍ ଏ, ପିଲା ମୁଗ୍, ତ ହଲ୍ଦିଆ ମୁଗ୍କେ ଆନବ ବୋଲିକରି କହିଥିନି ବେଲେ ଟିକେ ଭାଜି ନେଲି, ଭାଜି ଭୁଜା ନେଲି ଆଉ ଟିକେ ଭାଜି ନେଲେ କିନି ଲାଗ୍ସି। ଆଉ ଇଟା ଆଲୁ ଆଉ ପୁଟଲ୍କେ କାଟି ନେଇଥିନି ବେଲେ ଆଲୁ ପୁଟଲ୍କେ ବି ଇଟା ଭାତ୍ ହେଇଯାଇଥିଲାନ ମୋର୍, ଆଉ ଦାଏଲ୍କେ ଭାଜି ନେଲି, ଆଲୁ ପୁଟଲ୍କେ ବସେଇ ନେଲି। ତ ରାନ୍ଧି ରୁନ୍ଧା ସାଏଲି ଇଟା ଆଉ ପଙ୍ଖା ନିକେଇଛେଁ, କେତେ ଗହଦୁଛେ, 2 ଦିନ୍ ହେଲାନ ପଲ୍ଲେ ଗୁମକୁଛେ। ତ ଇଟା ପୁରା ଗହଦି ଗୁହଦା ଯାଉଛେ ବେଲେ କିନି ଇଟା ଗ୍ୟାସ୍ ଲାଗି ଲେଟ୍ ହେଇଗଲା ଖାନା ପିନା ବନାବାର୍ ଲାଗି ବେଲେ ଇଟା ଗହଦି ଯାଉଛେ। ତ ଆସିକରି କୁଲର୍ ନ ଟିକେ ଇଟା ବସିଛେଁ ଆଉ ଏଛ୍ ସେଟା ବାଲ୍ ଧୁଇଥିଲି ବେଲେ ନାଇଁ ଶୁଖବାର୍ ତେଲ୍, ତ ଇଟା ଟିକେ ଖୁଲା କରି ନଉଛେଁ। ଆଉ ଖୁଲା କଲିକରି ରାନ୍ଧବ କିନି ବେଲେ ବାଲ୍ ବୁଲି ପଡ଼୍ସି ଭାତେ ତୁନେ, ହେଥିର୍ ଲାଗି କିନି ବାନ୍ଧିକରି ମୁଇଁ ରାନ୍ଧସିନ। ତ ବାଏ ବାଏ।